ହ୍ୟାଲୋ ଫ୍ରେଣ୍ଡସ୍, ଜୁହାର୍, ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଇଟା ଥିଲା ନୂଆଖାଇ ବାସି ଦିନର୍ ଭିଡିଓ। ନୂଆଖାଇ ବାସି ଦିନ ଆମେ ଇଟା କେହିଁ ବାହାରଲୁ, ଆମେ ବାହାରଲୁ ଇଟା ପିକନିକ୍। ତ ନୂଆଖାଇ ବାସି ଥିବା ଆଉ ପିକନିକ୍ ନାଇଁ ଗଲେ ମଜା ନାଇଁ ଆସେ। ତ ସେଥିର୍ଲାଗି ନା ଆମେ ସମସ୍ତେ ଆଘରୁ କଥା ହେଇଥିଲୁ କି ନୂଆଖାଇ ବାସି ଦିନ ପିକନିକ୍ ଯିମା ବୋଲି। ତ ଫ୍ରେଣ୍ଡସ୍, ଇଟା ଆସିଥିଲେ ପେଟୁପାଲି ନାନୀ ଦାଦା। ନାନୀ ଦାଦା ବେଲେ ନା ମୋର୍ ଶାଶ୍‌ର, ତାକର୍ ନାନୀର ପୁଅ ବହୂ। ଆଉ ତାପରେ ନା ହିଆଡ଼ୁ ଆସୁଥିଲେ ଘେରାଭଟାର ମୋର୍ ନାନା ଘରର୍ ପୁଅ ବହୂ। ତ ନା ଫ୍ରେଣ୍ଡସ୍, ଆମେ ଇଟା ବାହାରି କରି ଗାଡ଼ିନୁ ବସିଗଲୁ। ତ ଆମେ କଥା ହେଇଥିଲୁ କି ବାକି ଥର ତ ବୁଲି ବୁଲା ଯାଏସୁଁ, ତ ଇଥର ଭୋଜି କରି ଯିମା। ତ ପାଖେ ଏନ୍ତା ଗୁଟେ ଜାଗାକେ ଯିମା, ଯେନ ଭୋଜି ଭୁଜା କରି କରି ମଜା କରି କରି ଆସ୍ମା, ଜହ ବୁଲାବୁଲି ନାଇଁ କରୁ ବୋଲିକରି। ତ ନା ଆମେ ଡିସାଇଡ଼୍ କରିଥିଲୁ କି ଦେବଧରା ଯିବାର୍ ଲାଗି। ତ ଦେବଧରା ଆମର୍ ପାଖୁ ନା 20-30 କିଲୋମିଟର ଅଛି। ତ ଇଟା ବାଟେ ଦେଖିଲୁ ଗୁଟେ ଆଁଟ୍, ଆଁଟ୍‌ଟେ ଦେଖିଲେ ନା ମୁଇଁ ସହି ନାଇଁ ପାରେ, ମତେ ନା ତୁନ୍ ଶାଗ୍ ଇଟା ତୁଲବାର୍‌କେ ବହୁତ ଭଲ୍ ଲାଗ୍‌ସି। ତ ନା ମୁଇଁ ଦାଦାକେ କହେଲି ଗାଡ଼ି ଅଟକ କହେଲି, ତାପରେ ସମସ୍ତେ ଗଲୁ। ଇନ ନା ଥିଲା ସିଲିର୍ ଶାଗ୍ ବହୁତଟି ଥିଲା, ଆଉ ବହୁତ ଗୁଡ଼ାଦେ ବି ତୁଲି କରି ଆନ୍‌ଲୁ। ଏନ୍ତେ ଲାଗୁଥିଲା କି ଇନୁ ଯାବାକେ ନାଇଁ ଲାଗୁଥାଏ, ହେନ୍ତି ଜାଗାମାନେ ଦେଖିଲେ ନା ତୁନ୍ ଶାଗ୍ ତୁଲବାର୍‌କେ ବହୁତ ଭଲ୍ ଲାଗ୍‌ସି। ଆଉ ନା ଇଟା କେତେ ଖରା ବି କରୁଥିଲା, ଲେକିନ୍ ଫିର୍ ବି ଆମେ ତୁଲି ଆନ୍‌ଲୁ ସଭେ ମିଶିକରି ଜରେ। ଇଟା ଆମର୍ ବାବୁ ତୁଲୁଥିଲା ତାର୍ ବାପାର୍ ଲାଗି ଦେବାର୍ ଲାଗି ଫୁଲ୍। ତାପରେ ଆମେ ପହଞ୍ଚି ଗଲୁ ଦେବଧରାକେ, ଆଉ ତାପରେ ଖୁଜି ବସ୍‌ଲୁ ଆମେ ଜାଗା, କେନୁ ଭୋଜି କର୍‌ମୁ, କାଣା କର୍‌ମୁ ବୋଲିକରି। ତ ଇଟା ଦେଖ, ସମସ୍ତେ କେନୁ କର୍‌ମା ବୋଲି କହୁଥିଲେ। ତ ବହୁତଟି ଲୋକ୍ ଭୋଜି କରବାର୍‌କେ ବି ଯାଇଥିଲେ, ବାକି ଜାଗାଟା ବହୁତ ଅଛି, ଯେତେ ଲୋକ୍ ଗଲେ ବି ଜାଗା କମ୍ ନାଇଁ ହୁଏ। ବାକି ଭଲ୍ ଜାଗାଟେ ଦେଖିକରି ତାର୍ ମାନେ ଭୋଜି କର୍‌ମା, ରନ୍ଧାବଢ଼ା କର୍‌ମା, ଖାଏମା ପିଇମା ବୋଲି ଭାବିଥିଲୁ। ତ ଫ୍ରେଣ୍ଡସ୍, ନେକ୍ସଟ ପାର୍ଟରେ ମୁଇଁ ଆପଣଙ୍କୁ ନେକ୍ସଟ ଭିଡିଓ ଦେଖାମି, କାଏଁ କି ଗୁଟେ ଭିଡିଓ ଥି ସବୁ ଦେଲେ ତ ବହୁତ ଲମ୍ବା ହେଇଯାଏସି, ହେଥିର୍ ଲାଗି ମୁଇଁ ନେକ୍ସଟ ପାର୍ଟରେ ଆପଣଙ୍କୁ ଭୋଜି କେନ୍ତା କଲୁ, କେନୁ ଖାଏଲୁ, କାଣା କଲୁ ଦେଖାମି।